ପୁରା ସୁନ୍ଦର କଲେକ୍ସନ, ରେଡ୍ କଲର ଧଡ଼ି ଆଞ୍ଚଲ, ଏଟା ସେଲ୍ଫ କଲର ଅଛେ। ହଁ, ସେଲ୍ଫରେ ଆଉ ସ୍ୱସ୍ତିକ ଡିଜାଇନ ଅଛେ। କେତେ ଖାସ୍ ଲାଗୁଛେ ଦେଖୁନ୍, ବଜେଟରେ ହେଲେ ବି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ। 3100 ଟଙ୍କା ଆସବା। ମାତ୍ର 3100 ଟଙ୍କାରେ ଏତ୍କି ବଢ଼ିଆ ଡିଜାଇନ। 3100ରେ ଆଉ ଧଡ଼ି ବି ବହୁତ ବହୁତ ସୁନ୍ଦର ଦେଖୁନ୍, ମାତ୍ର 3100 ଟଙ୍କା ଦେଖୁନ୍ ଆପଣ। ଏଟା ହଉଛେ 3200 ଟଙ୍କା ଆସବା। ମାତ୍ର 3200 ଟଙ୍କା ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ। କପର ସଲଫେଟରେ କଫି କଲର ଅଛେ। ଏଟା ଦେଖୁନ୍। ଏଟା ଆସବା 2900 ଟଙ୍କା ଆସବା। ମାତ୍ର 2900 ଟଙ୍କା ଦେଖୁନ୍, ସପ୍ଟା ଟାଇପର ଡିଜାଇନ ଅଛେ ଦେଖୁନ୍, ଧଡ଼ି ବାଲା ଦେଖୁନ୍। ମୁଇଁ ତ 3500, 4000 ହେଇଥିବା ଭାବୁଥିଲି। ଦେଖୁନ୍, 2900 ଟଙ୍କା ଦେଖୁନ୍, ଏନ୍ତା ଶାଢ଼ୀ ମିଲୁଛେ। ଫିର୍ ସାଞ୍ଚି ମେହେର ହ୍ୟାଣ୍ଡଲୁମର ଦେଖୁନ୍। କଲରଟା ସବୁଆଡ଼େ ପଡ଼ବା। ପାଟ, ଏଟା ପାଟଲି ଶାଢ଼ୀ କୁହାଯାଏସି, ଆପଣମାନେ ନେଇ ପାରବେ। 4800। 4800 ଟଙ୍କା ଦେଖୁନ୍, ସ୍ପେଶାଲ କଲେକ୍ସନ ସାଞ୍ଚି ମେହେର। ଷ୍ଟାର ବର୍ଡରରେ ଅଛେ, 6300 ଟଙ୍କା। ଫ୍ୟାନ୍ସି ବର୍ଡର, ଷ୍ଟାର ବର୍ଡର, ଏହାନି ଏନ୍ତା ଧଡ଼ିର ବି ବହୁତ ଡିମାଣ୍ଡ ଅଛେ ଦେଖୁନ୍। ଆପଣ ନେଇ ପାରବେ। 6300। ମାତ୍ର 6300 ଟଙ୍କା ଦେଖୁନ୍, ସାଇନିଂ ଦେଖୁନ୍, ପାଟ ଶାଢ଼ୀ ଲେଖେ ପୁରା ସାଇନିଂ ଅଛେ, ଲେକିନ୍ କଟନ ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ। କଫି କଲରର ବର୍ଡର ଅଛେ। ଏଟା ହଉଛେ ଆଞ୍ଚଲ। ଆଉ ବଡିଟା ଦେଖୁନ୍। ପୁରା ପାଟ ଲେଖା ଲାଗୁଛେ କଟନ ଶାଢ଼ୀ ଆଡ଼େ ଦେଖୁନ୍। 7500। ମାତ୍ର 7500 ଟଙ୍କାରେ ଦେଖୁନ୍, 14-15 ହଜାର ହେଇଥିବା ଭାବୁଥିଲି ଜିନିଷ ଆମର କାମ ହେଇଛି, ଲେକିନ୍ 7500 ଟଙ୍କାରେ ଶାଢ଼ୀ ଦେଖୁନ୍, 8900 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଯେନ ବି ନେବେ, ଯେନ୍ ଗାନୁ ନେବେ, ପିନ୍ଧିଥିବେ ବେଲେ ପଚରାବେ ଏଟା କେନ ଆଣିଛ ବୋଲି ଶାଢ଼ୀ। ପୁରା ଫିନିସିଂ ଅଛେ, ବହୁତ ହି ବଢ଼ିଆ ଶାଢ଼ୀ। ଏଟା ୱାନ୍ ପିସ୍ ଡିଜାଇନ ମାନେ ଆପଣମାନେ ଜଲଦି ଜଲଦି ହିଁ ବୁକିଂ କରୁନ୍। ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚି ଗଲେନ ସାଞ୍ଚି ମେହେର ହ୍ୟାଣ୍ଡଲୁମରେ। ଆଉ ଆଜିକା ବି ସ୍ପେଶାଲ କଲେକ୍ସନ ଦେଖମା। ଗଲା ଭିଡିଓରେ ଆମେ ଦେଖିଥିଲା ପାଟ ଶାଢ଼ୀର ବହୁତ ହି ବଢ଼ିଆ କଲେକ୍ସନ ଦେଖିଥିଲା। ଆଉ ଆପଣମାନେ ଯେନ୍ଟା କୁହା ହେଇଥିଲା, ଆଜିକା ଦେଖମା କଟନ ଶାଢ଼ୀ, ଯେନ୍ଟା କି ତାର ମାନେ ସମ୍ବଲପୁରୀ ଶାଢ଼ୀ, ବେଷ୍ଟ ଟୁ ବେଷ୍ଟ କ୍ୱାଲିଟି ଆସିଯାଇଛେ। ଯେହେତୁ ବିହାଘର ସିଜନ ଆଗକେ ଆସୁଛେ, ଖାସ୍ ଖାସ୍ କଲେକ୍ସନ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକେ ଦେଖୁନ୍, ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାଙ୍କର ଏଟା ହେଲା କଟନ ଶାଢ଼ୀର ସେକ୍ସନ। ଆପଣମାନେ ଯଦି ଆସବେ ହେଲେ କଟନ ଶାଢ଼ୀ କିଛି ହିସାବେ ଏଇ ତାଙ୍କର ଦୁକାନ ଏଇଟା ଦେଖବାର୍ ଲାଗି ପାଇବେ। ଦେଖୁନ୍ ଆପଣମାନେ, ବହୁତ ହି ବଢ଼ିଆ ବ୍ୟବସ୍ଥା କରାଯାଇଛି। ଦେଖୁନ୍, ସବୁଟା କଟନ ଶାଢ଼ୀର ଦେଖୁନ୍, ସିଲେକ୍ଟେଡ କଲେକ୍ସନ ସବୁ ତାଙ୍କର ଏଇ କାଉଣ୍ଟର ରଖାଯାଇଛି। ତ ଯାଉଁ ପଚରାମା ତାଙ୍କୁ। ତ ନାନୀ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଆଡ୍ରେସ ଫେର୍ କହିଦଉନ୍। ଆମର ଦୁକାନର ନାଁ ହଉଛେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଆଉ ଏଇଟା ହଉଛେ ସମ୍ବଲପୁରର ସେଣ୍ଟ ଜନ୍ ସ୍କୁଲର ସାମନାରେ ଅଛେ। ସରଲାକାନୀ। ସରଲାକାନୀ ଛକ୍ ଆସିଯିବେ, ଅଇଁଠାପାଲି ଛକରୁ ସିଧା ଦେବଗଡ଼ ରାସ୍ତା। ଆଉ ଗୁଗଲ ମ୍ୟାପରେ ସର୍ଚ୍ଚ କଲେ ବି ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଆସିଯାଉଛେ, ଆପଣମାନେ ଡାଇରେକ୍ସନ ସେଟ୍ କରି ଆରାମସେ ଆସିପାରବେ। ଆଉ ଯାହା ଯାହା ଦେଖା ଯାଉଛେ ତାଙ୍କର ଦୁକାନକେ ବି ଆସିକି ନେଇପାରବେ ୟା ଅନଲାଇନ ନେଇପାରବେ। ଅନଲାଇନ ନେବାର ପ୍ରୋସେସ, ସ୍କ୍ରିନଶଟ କରବେ, ଯେନ୍ ଶାଢ଼ୀଟା ବି ପସନ୍ଦ ଲାଗବା, ସେଥିର୍ ଫଟୋ ପଠାବେ, ଆଡ୍ରେସ ପେମେଣ୍ଟ କଲେ ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ପହଞ୍ଚେଇ ଦିଆହେବା। ତ ଆଜିର ଭିଡିଓରେ କେନ୍ କଲେକ୍ସନ ଦେଖମା? ଆଜିର ଭିଡିଓରେ ଦେଖମା ବିହାଘରିଆ କଲେକ୍ସନ, ଏଫୋର୍ଡେବଲ ପ୍ରାଇସର ଶାଢ଼ୀ ମାନେ ଦେଖମା, ସମ୍ବଲପୁରୀ ଶାଢ଼ୀ। ସମ୍ବଲପୁରୀ ଶାଢ଼ୀ, କଟନ ଶାଢ଼ୀ। କଟନ ଶାଢ଼ୀ ଦେଖମା। ତ ଆଜିର ବି ଦେଖୁନ୍। ଷ୍ଟାର୍ଟିଂ ରେଞ୍ଜରୁ ଦେଖମା। କମ୍ ରେଞ୍ଜରୁ ନେଇକରି ସବୁ ପ୍ରକାର ବିହାଘରିଆ ସବୁ ପ୍ରକାର କଲେକ୍ସନ ଆଜିକାର ରହବା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ ଦେଖମା। ଆଜିକା ଦେଖମା। କମ୍ ରେଞ୍ଜରୁ ଷ୍ଟାର୍ଟ କରମା। ଏଇଟା ହଉଛେ 3200 ଟଙ୍କା ଆସବା। ମାତ୍ର 3200 ଟଙ୍କା। ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ। କପର ସଲଫେଟରେ କଫି କଲର ଅଛେ। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ମାତ୍ର 3200 ଟଙ୍କାରେ। ଆଜିକା ବି କଷ୍ଟମର ବହୁତ ହି ହେଇଗଲେନ, ଆଉ ଆଜିକା ବି ଭିଡିଓ ଲମ୍ବା ବନାବାଟା ପସିବଲ ନାଇଁ। ଲିମିଟେଡ କଲେକ୍ସନ ଦେଖାମୁ, ଲେକିନ୍ ଆପଣମାନେ ଭିଜିଟ କରିଲେ ବହୁତ ଏଇଟା ଆସବା 3000 ଟଙ୍କା ଆସବା। 3000 ଟଙ୍କାରେ ଦେଖୁନ୍, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଦେଖୁନ୍, ସବୁ ପ୍ରକାର କଲେକ୍ସନ ମିଲି ଯାସି। 700 ଟଙ୍କାରୁ ଦେଖୁନ୍ ଆରମ୍ଭ କରି ଯେନ୍ ରେଞ୍ଜର କଟନ ଶାଢ଼ୀ ଖୋଜବେ ଆଭେଲେବଲ ଅଛେ। ଏଇଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଏଇଟା ହଉଛେ ପୁରା ଅରେଞ୍ଜରେ ବ୍ଲୁ। ବଡିରେ। କେତେ ସୁନ୍ଦର ଲାଗୁଛେ ଦେଖୁନ୍। ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଅନଲାଇନ ବି ମଗେଇ ପାରବେ। ଡିଜାଇନର ଶାଢ଼ୀ ଅଛେ। 3700 ଟଙ୍କା ଆସବା। ମାତ୍ର ଡିଜାଇନର ଦେଖୁନ୍, ପେପର ବର୍ଡର ଥାନ, 3700 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ ଏଇ କଲେକ୍ସନ। କେତେ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଇଟା ହଉଛେ ପୁରା ବଡି ଦେଖୁନ୍, ମାତ୍ର 3700 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ବହୁତ ହି ଜବରଦସ୍ତ କଲେକ୍ସନ। ଏଇଟା ଅନଲାଇନ ମଗାବାର ପ୍ରୋସେସ ବହୁତ ହି ଆସାନ। ସ୍କ୍ରିନଶଟ କରୁନ୍, ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ ଅନଲାଇନ, ତାଙ୍କର ମୋବାଇଲ ନମ୍ବର ଯେନ୍ ଦିଆହେଇଛେ, ହ୍ୱାଟ୍ସଆପରେ ଫଟୋ ପଠାଉନ୍। ଏଇଟା ଆସବା 3000 ଟଙ୍କା। 3000 ଟଙ୍କା ଦେଖୁନ୍, ପିଙ୍କ ଆଉ ବ୍ଲୁ ଧଡ଼ି ଆଞ୍ଚଲରେ ଅଛେ, ମାତ୍ର 3000 ଟଙ୍କାରେ। କେତେ ଖାସ୍ ଲାଗୁଛେ ଦେଖୁନ୍, ବଜେଟରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆପଣ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଇଟା ଆସବା 4200 ଟଙ୍କା। 4200 ଟଙ୍କା ଦେଖୁନ୍, ପେପର ଏଇ ଟାଇପର ଥାନ ଶାଢ଼ୀ ବହୁତ ମାନେ ଇହାଦେ ଚଲୁଛେ ଆଉ ବହୁତ ପସନ୍ଦ ବି କରୁଛନ୍। ପେପର ବର୍ଡର ଥାନ ଦେଖୁନ୍, ବହୁତ ହି ଭୟଙ୍କର ଡିମାଣ୍ଡ। ଏ ଦେଖୁନ୍ ଆଞ୍ଚଲ। ହଉଛେ ଆଞ୍ଚଲ। ଏଇଟା ହଉଛେ ପୁରା ବଡିରେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଇ ଟାଇପର ଥାନ ବହୁତ ହି ଚଲୁଛେ। ତାପରେ ଦେଖମା। ଏଇଟା ବି ଆସବା 4200 ଟଙ୍କା। 4200 ଟଙ୍କା ଦେଖୁନ୍, ପିଙ୍କ କଲର ଅଛେ, ସପ୍ଟା ଟାଇପର ଡିଜାଇନ ଅଛେ, ବ୍ଲୁ ଧଡ଼ି ଆଞ୍ଚଲରେ ଅଛେ। ବଢ଼ିଆ ସୁନ୍ଦର କଲେକ୍ସନ, ରେଡ୍ କଲର ଧଡ଼ି ଆଞ୍ଚଲ, ଏଟା ସେଲ୍ଫ କଲର ଅଛେ। ହଁ, ସେଲ୍ଫରେ ଆଉ ସ୍ୱସ୍ତିକ ଡିଜାଇନ ଅଛେ। କେତେ ଖାସ୍ ଲାଗୁଛେ ଦେଖୁନ୍, ବଜେଟରେ ହେଲେ ବି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ। 3100 ଟଙ୍କା ଆସବା। ମାତ୍ର 3100 ଟଙ୍କାରେ ଏତ୍କି ବଢ଼ିଆ ଡିଜାଇନ। 3100ରେ ଆଉ ଧଡ଼ି ବି ବହୁତ ବହୁତ ସୁନ୍ଦର ଲାଗୁଛେ। ମାତ୍ର 3100 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ, ଖାସ୍ ଲାଗୁଛେ ଶାଢ଼ୀଟା। ଯେନ୍ ମାନେ ନେବେ ଟିକେ ଜଲଦି ବୁକିଂ କରବେ, ଇନ୍ତା ଶାଢ଼ୀ ମାନେ ଜଲଦି ହିଁ ସରି ଯାସି। ତାରପରେ ଦେଖମା। ଏଟା ବି ଗୁଟେ ନ୍ୟୁ କଲେକ୍ସନ ଆଇଛେ, 4200ରେ ଥାନ ଶାଢ଼ୀ। 4200 ଟଙ୍କାରେ ଦେଖୁନ୍। ବର୍ଡରଲେସ୍। ପେପର ବର୍ଡର ଥାନ। ଏଟା ହଉଛେ ଆଞ୍ଚଲ। ଏଟା ହଉଛେ ବଡି। ପୁରା ବଡି ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣ ନେଇ ପାରବେ। ବର୍ଡରଲେସ୍ ପେପର ବର୍ଡର ଥାନ ଦେଖୁନ୍ ନା, ସପ୍ଟାର ଡିଜାଇନ ଅଛେ। ଏଟା ଦେଖମା, ଇଂଲିଶ କଲରରେ ଅଛେ। 3800 ଟଙ୍କା ଆସବା। ଦେଖୁନ୍, ଇଂଲିଶ କଲରରେ 3800 ଟଙ୍କା, ପେପର ବର୍ଡର ଥାନ। ତାର ଏଟା ଦେଖୁନ୍, ଆଞ୍ଚଲ। ଏଟା ହଉଛେ ଆଞ୍ଚଲ। ଚଲବା। ଏଟା ହଉଛେ ପୁରା ବଡି ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ଏ କଲେକ୍ସନ ଆପଣ ମାନେ ନେଇ ପାରବେ। ଜବରଦସ୍ତ କଲେକ୍ସନ। କଲର ବି ଦେଖୁନ୍, ଏବେ ଦେଖମା, ଏଟା ଗୁଟେ ଡିଜାଇନର ବର୍ଡରଲେସ୍ ଶାଢ଼ୀ ଅଛେ। ସବୁ ନ୍ୟୁ ନ୍ୟୁ ଦେଖୁନ୍, ଅପଡେଟେଡ କଲେକ୍ସନ ସବୁ ଆସିଯାଇଛି ବିହାଘରିଆ ସିଜନର ଏଟା। 4500 ଟଙ୍କା ଆସବା। ମାତ୍ର 4500 ଟଙ୍କା। କେତେ ଖାସ୍ ଲାଗୁଛେ ଦେଖୁନ୍ ଶାଢ଼ୀଟା। କାମ ବି ବହୁତ ଫିନିସିଂ ଅଛେ। ଏଟା ଦେଖୁନ୍, ଆଞ୍ଚଲ ଆସବା। ବହୁତ ହି ଫିନିସିଂ। ଏଟା ହେଲା ତାର ପୁରା ବଡିରେ ଦେଖୁନ୍। 4500। ମାତ୍ର 4500 ଟଙ୍କା ଦେଖୁନ୍, ପେପର ବର୍ଡର ଥାନର ଦେଖୁନ୍, ନ୍ୟୁ ନ୍ୟୁ ଅପଡେଟେଡ କଲେକ୍ସନ ସବୁ ଆସିଯାଇଛି। ତାପରେ ଦେଖମା। 4600 ଟଙ୍କା ଆସବା। ୱିଦାଉଟ୍ ବ୍ଲାକ୍, ଇହାଦେ ମ୍ୟାରେଜ ସିଜନରେ ଇ ଶାଢ଼ୀ ମାନେ ବହୁତ ନେସନ୍। 4600। ଦେଖୁନ୍, 4600 ଟଙ୍କା ଦେଖୁନ୍, 4600 ଟଙ୍କା ଦେଖୁନ୍। ଇହାନି ଇନ୍ ଟାଇପର କଲେକ୍ସନର ବହୁତ ଡିମାଣ୍ଡ, ଯେହେତୁ ବିହାଘରିଆ ସିଜନ ଆସୁଛେ। ଆପଣ ମାନେ ଦେଖୁନ୍, ଏଟା ଗୋଟେ ଆସବା ପରଭା ଡିଜାଇନରେ, 4800। ଦେଖୁନ୍, ମାତ୍ର 4800 ଟଙ୍କା ଦେଖୁନ୍। ବ୍ଲାଉଜ ବି ଆସବା ଏଥିରେ। ୱିଥ୍ ବ୍ଲାଉଜ ପିସ୍ ଦେଖୁନ୍, ବହୁତ ହି ସାଇନିଂ ଆଉଛେ, ବହୁତ ହି ସୁନ୍ଦର ଦିଶୁଛେ। ଆପଣ ମାନେ ନେଇ ପାରବେ ଏ ସୁନ୍ଦର କଲେକ୍ସନଟା। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ପରଭା ଡିଜାଇନରେ ଅଛେ, ଆପଣ ମାନେ ନେଇ ପାରବେ। ତାପରେ ଦେଖମା। ଏଟା ଆସବା 2900 ଟଙ୍କା ଆସବା। ମାତ୍ର 2900 ଟଙ୍କା ଦେଖୁନ୍, ସପ୍ଟା ଟାଇପର ଡିଜାଇନ ଅଛେ ଦେଖୁନ୍, ଧଡ଼ି ବାଲା ଦେଖୁନ୍। ମୁଇଁ ତ 3500, 4000 ହେଇଥିବା ଭାବୁଥିଲି ଦେଖୁନ୍, 2900 ଟଙ୍କା ଦେଖୁନ୍, ଏନ୍ତା ଶାଢ଼ୀ ମିଲୁଛେ। ଫିର୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ର ଦେଖୁନ୍, ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଜଲଦି ବୁକିଂ କରୁନ୍। 2900 ଟଙ୍କାରେ ବଢ଼ିଆ ପୋଷାବା ଆପଣଙ୍କୁ, ଯେନ୍ ମାନେ ନେବେ। ତାପରେ ଦେଖମା। ଏଟା ଦେଖମା 4200, ୱିଥ୍ ବ୍ଲାଉଜ ପିସ୍ ଅଛେ ଏଥିରେ। ୱିଥ୍ ବ୍ଲାଉଜ ପିସ୍ ଦେଖୁନ୍, 4200 ଟଙ୍କା ୱିଥ୍ ବ୍ଲାଉଜ ପିସ୍ ଆପଣ ମାନେ ନେଇ ପାରବେ। ଏଟା ଗୋଟେ ଦେଖୁନ୍, କେତେ ବଢ଼ିଆ କାମ ହେଇଛେ। ଏ ଦେଖୁନ୍ ଆଞ୍ଚଲ। ଏଟା ହଉଛେ ପୁରା ବଡି ଦେଖୁନ୍, କେତେ ବଢ଼ିଆ ଅଛି କାମ ଦେଖୁନ୍। ଏ ଶାଢ଼ୀର ଡିମାଣ୍ଡ ବହୁତ ହି ରହେସି। ଯେନ୍ ମାନେ ଅନଲାଇନ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ୟା ଅଫଲାଇନ ଯଦି ଆସିକି ନେବାର୍ ଲାଗି ଚାହୁଁଛନ୍ ବୋଇଲେ ସ୍କ୍ରିନଶଟ ଧରିକି ଆସିବେ ବୋଇଲେ ଆପଣଙ୍କୁ ଏଟା ବି ଆସବା 2900 ଟଙ୍କା ଆସବା। ଏଟା ଦେଖୁନ୍, ବଡ଼ ଡିଜାଇନ, ଲେକିନ୍ ରେଟ୍ ଦେଖୁନ୍ ମାତ୍ର 2900 ଟଙ୍କା। ଏଟା ଦେଖୁନ୍ ଆଞ୍ଚଲ, ଆର ବଡି ଦେଖୁନ୍, କଲର ଦେଖୁନ୍, ଲାଇଟ କଲର, ରେଡ କଲରର କମ୍ବିନେସନ ଅଛେ, କଲସର ଡିଜାଇନ ଅଛେ, ଆପଣ ମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଟା ବି ଆସବା 2900। 2900 ଦେଖୁନ୍, 2900 ଟଙ୍କାରେ ଦେଖୁନ୍, ଧଡ଼ି ବାଲା କିଛି ଏନ୍ତା ପ୍ରକାର ଅଛେ। ଏଟା ୱିଦାଉଟ୍ ବ୍ଲାଉଜ ପିସ୍ ଆସି, ଆପଣ ମାନେ ତାର ମ୍ୟାଚିଂ ବ୍ଲାଉଜ ପିସ୍ କହେବେ ବେଲେ ବି ତାଙ୍କର ଇନୁ ମିଲିଯିବା। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ବଡିରେ ଦେଖୁନ୍, ମାତ୍ର 2900 ଟଙ୍କାରେ। ତାରପରେ ଦେଖମା, ଏଟା ଦେଖୁନ୍ ପିଙ୍କ କଲର ଆର ବ୍ଲୁ କଲର କମ୍ବିନେସନରେ ଅଛେ। ଏଟା ଆସବା 3000 ଟଙ୍କା। ମାତ୍ର? ଏଟା ଦେଖୁନ୍, ମୁଇଁ 4500, 5000 ଟଙ୍କା ଶାଢ଼ୀ ଭାବୁଥିଲି। ବ୍ଲୁ, ହଁ, ବେବି ପିଙ୍କ ଆଉ ମାତ୍ର 3000 ଟଙ୍କାରେ ଦେଖୁନ୍, ଶାଢ଼ୀର ଲେଭେଲ ଦେଖୁନ୍, ଦେଖୁନ୍ ଶାଢ଼ୀ ଆପଣଙ୍କୁ ପସନ୍ଦ ଲାଗିବା, ବହୁତ ହି ଖାସ୍ ଲାଗୁଛେ ଦେଖୁନ୍, ଆର ରେଟ୍ ବହୁତ ହି ଶସ୍ତା ଅଛେ। ଆପଣ ମାନେ ଏଟା ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ। ତାରପରେ ଏଟା ରାମା ଗ୍ରୀନରେ ବ୍ଲୁ ଅଛେ। 3100 ଟଙ୍କା। 3100 ଟଙ୍କା ଦେଖୁନ୍, ରାମା ଗ୍ରୀନ ବ୍ଲୁ କଲର କମ୍ବିନେସନ ଅଛେ। ଏକ ନମ୍ବର ଲାଗୁଛେ ଦେଖୁନ୍, ଚକ୍ର ଆର ରାମା ଗ୍ରୀନ କଲର ବଢ଼ିଆ ଲାଗୁଛେ, ଖାସ୍ ଲାଗୁଛେ। ଏଟା ତାର ଆଞ୍ଚଲ, ବଡି ସାଇଡଟା ଦେଖୁନ୍। Without blouse. Without blouse piece. ଆମେ ତ ସ୍ପିଡରେ ଦେଖେଇ ଦଉଛୁ, ଆପଣ ମାନେ ଯଦି ଅନଲାଇନ ବୁକିଂ କରବାର୍ ଲାଗି ଚାହୁଁଛନ୍, ଆପଣ ମାନେ ଫଟୋ ମାରଲେ ବି ଆପଣଙ୍କୁ ମିଲିଯିବା, ଯେନ୍ ମାନେ ବୁକିଂ କରବାର୍ ଲାଗି ଚାହୁଁଛନ୍। ତାପରେ ଦେଖମା। ଏଟା ଗୋଟେ ନୂଆ ଡିଜାଇନରେ ଅଛେ। ବକ୍ସ ପ୍ୟାଟର୍ନରେ ଅଛେ, ଦେଖୁନ୍, ସପ୍ଟା ଆଉ ଚକ୍ରର କେନ୍ତା କାମ ହେଇଛେ ଦେଖୁନ୍। 5700 ଟଙ୍କା ଆସବା। 5700 ଟଙ୍କା ଦେଖିଲେ ହିଁ ଜଣା ଯାଉଛି। ଏଟା ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍, ଆଉ ତାର ଫିନିସିଂ ଦେଖିଲେ ହିଁ ଆପଣ ମାନେ କହିପାରବେ। ହାଇ କ୍ୱାଲିଟିର ଶାଢ଼ୀ ଦେଖୁନ୍, ଏଟା ଧଡ଼ି କମରେ ଅଛେ। ଆପଣ ମାନେ ନେଇ ପାରବେ ସପ୍ଟା ଡିଜାଇନ ଥାଇକରି 5700 ଟଙ୍କାରେ ଦେଖୁନ୍, ଆପଣ ମାନେ ଏଇ ସୁନ୍ଦର କଲେକ୍ସନ ନେଇ ପାରବେ। ତାପରେ ଦେଖମା। ଏଟା ଦେଖମା, ପାଟଲି ଡିଜାଇନ ଅଛେ। ପାଟଲି ଡିଜାଇନ ଅଛେ, ପେପର ବର୍ଡରରେ ଦେଖୁନ୍, ପାଟଲି ଡିଜାଇନ ଅଛେ। ପେପର ବର୍ଡରରେ ଅଛେ ପାଟଲି ଡିଜାଇନ। କଲର ବି ୟୁନିକ୍ ଅଛେ। ଆର ତାର ପ୍ରାଇସ୍ ଆସବା 4900 ଟଙ୍କା। 4900 ଟଙ୍କା ଦେଖୁନ୍, ଏଟା ଦେଖୁନ୍। ଏଟା ହଉଛେ ଆଞ୍ଚଲ। ଏଟା ଆସବା ତାର ବ୍ଲାଉଜ। ବ୍ଲାଉଜ। ଏଟା ହଉଛେ ପାଟଲି। ଏଟା ହଉଛେ ତାର ପାଟଲିଟା ଦେଖୁନ୍। ଏଟା ଗୋଟେ କୁଞ୍ଚରେ ଗୋଟେ ଡିଜାଇନ ପଡବା, ବଡିରେ ଅଲଗା ଡିଜାଇନ ଏଟା ସେଟା। ଲାଇଟ କଲରଟା ସବୁଆଡେ ପଡବା। ଏଟା ପାଟଲି ଶାଢ଼ୀ କୁହାଯାସି, ଆପଣ ମାନେ ନେଇ ପାରବେ। 4800। 4800 ଟଙ୍କା ଦେଖୁନ୍, ସ୍ପେଶାଲ କଲେକ୍ସନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ। ପ୍ରାଇସ୍ ମାନେ ବି ମେନସନ୍ ଅଛେ, ଆପଣ ମାନେ ଭିଜିଟ କରି ନେଇ ପାରବେ ୟା ଅନଲାଇନ ବି ମଗେଇ ପାରବେ। ତାରପରେ ଦେଖମା। ଇଟା ଦେଖମା, ବାଗମ୍ବରୀ ଡିଜାଇନ ଅଛେ। ବାଗମ୍ବରୀ ଡିଜାଇନ ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ। ହଁ। ଆର ସପ୍ଟା ଅଛେ ଗୁଟେ, ଦେଖୁନ୍ ଇଟା ବାଗମ୍ବରୀ। 8300 ଟଙ୍କା ଆସବା। ଦେଖୁନ୍, 8300 କହିଲେ ନା? ବ୍ଲାଉଜ ପିସ୍ ବି ଆସବା। ଏଇଟା ଦେଖୁନ୍ ଆଞ୍ଚଲ, ବ୍ଲାଉଜ ପିସ୍ ବି ଆସବା। ଦେଖୁନ୍, ବାଗମ୍ବରୀ ଡିଜାଇନର ଏନ୍ତା ଏନ୍ତା କଲେକ୍ସନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ ହିଁ ଆପଣମାନେ ଦେଖବାର୍ ଲାଗି ପାଇବେ। ଏଇଟା ତାର ପୁରା ବଡିରେ ଦେଖୁନ୍, ଆପଣ ନେଇପାରିବେ, ବହୁତ ହି ଖାସ୍ ଲାଗୁଛେ, ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ତାପରେ ଏଇଟା ଦେଖମା, ପକ୍ଷୀରାଜରେ ଅଛେ। ପକ୍ଷୀରାଜରେ ଅଛେ। 7500 ଟଙ୍କା ଆସବା। ମାତ୍ର 7500 ଟଙ୍କା ପଡ଼ବା। ବିସ୍କୁଟ କଲରରେ ଅଛେ। ଏଇଟା ହଉଛେ ଆଞ୍ଚଲ। ବଢିଆ। ତାପରେ ଦେଖମା। ଏଇଟା ପକ୍ଷୀରାଜରେ ଆଉ ଗୁଟେ କଲର ଦେଖମା। 7500। ମାତ୍ର 7500ରେ। ଏଇଟା ଦେଖୁନ୍ ଆଞ୍ଚଲ। ଆମେ ଗୁଟେ ପକ୍ଷୀରାଜର ଗୁଟେ ରିଲ୍ସ ଦୁଇଟା ବନେଇଥିଲା, ସେଟା ବହୁତ ହି ଭାଇରାଲ ହେଇଥିଲା। ଆର୍ ଦେଖୁନ୍, ପକ୍ଷୀରାଜ ଶାଢ଼ୀ ଦେଖୁନ୍, ଆପଣମାନେ ଇହାନି କେତେ ବଢିଆ କମ୍ କମ୍ ଦାମରେ ଦେଖୁନ୍, କେତେ ବଢିଆ ସୁନ୍ଦର ଶାଢ଼ୀ ପାଇପାରିବେ। ଷ୍ଟାଣ୍ଡାର୍ଡ ବର୍ଡରରେ ଅଛି, ଆର୍ କଲର ବି ଦେଖୁନ୍ କେତେ ବଢିଆ ସୁନ୍ଦର ଦିଶୁଛେ। ହଁ, ଅଛି। ଏ ଦେଖୁନ୍, ସାଙ୍ଗେ ସାଙ୍ଗେ ହିଁ ଏଇଟା ଦେଖୁନ୍, ଲାଇଭରେ ହିଁ ବୁକିଂ ଏତେ ହେଇଯାଉଛି। ଦେଖୁନ୍, କଷ୍ଟମର ଏତିକି ହେଇଗଲେଣି ଯେ। ତାରପରେ ଦେଖୁନ୍। ଏଇଟା ଆସବା 7500, ଉତ୍କଳ ଲକ୍ଷ୍ମୀ ଧଡ଼ି କମରେ ଅଛି। ଏଇଟା ଦେଖୁନ୍ ଆଞ୍ଚଲ, ଉତ୍କଳ ଲକ୍ଷ୍ମୀ ଦେଖୁନ୍, କେତେ କ୍ୱାଲିଟି ଲାଗୁଛି ଧଡ଼ି କମ ବାଲା। ବ୍ଲାଉଜ ବି ଅଛି ଏଥିରେ। 7500। 7500 ଟଙ୍କା ଦେଖୁନ୍, ଆପଣମାନେ ଦେଖୁନ୍, ଇ ସ୍ପେଶାଲ କଲେକ୍ସନ ନେଇ ପାରବେ। ଏଇଟା ଦେଖମା, ପର୍ପଲ କଲରରେ ପକ୍ଷୀରାଜ ଅଛି। ପର୍ପଲ କଲରରେ ପକ୍ଷୀରାଜ ଦେଖୁନ୍। ହଁ। କଫି କଲରର ବର୍ଡର ଅଛି। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡିଟା ଦେଖୁନ୍। ପୁରା ପାଟ ଲେଖା ଲାଗୁଛି, କଟନ ଶାଢ଼ୀ ଏଇଟା ଦେଖୁନ୍। 7500। ମାତ୍ର 7500 ଟଙ୍କାରେ ଦେଖୁନ୍, 14-15 ହଜାର ହେଇଥିବା ଭାବୁଥିଲି ଯେ ହିସାବ କାମ ହେଇଛି ଯେ। ଲେକିନ୍ 7500 ଟଙ୍କା ଦେଖୁନ୍, ଆପଣ ନେଇପାରିବେ। ତାରପରେ ଦେଖମା ସିଙ୍ଗଲ ସପ୍ଟା ଛଅ ଧଡ଼ି ବାଲା, ଯେନ୍ଟା କି ଦେଖୁନ୍ ସବୁବେଳେ ଡିମାଣ୍ଡିଂ, ହାଇ ଡିମାଣ୍ଡିଂ କଲେକ୍ସନ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହଉଛେ ଆଞ୍ଚଲ। ଏଇଟା ହଉଛେ ପୁରା ବଡି ଦେଖୁନ୍, ସିଙ୍ଗଲ ସପ୍ଟା ଛଅ ଧଡ଼ିଆ ଲାଇଟ କଲରରେ ଅଛେ। ଏଇଟା ଆସବା 7800 ଟଙ୍କା। ମାତ୍ର ଦେଖୁନ୍ 7800 ଟଙ୍କା ଦେଖୁନ୍, ଆପଣମାନେ ଏଇ ସ୍ପେଶାଲ କଲେକ୍ସନ ନେଇ ପାରବେ ଗଛର ଡିଜାଇନ କରି। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଆଜିର କଲେକ୍ସନ ପୁରା ମାନବାର ପଡ଼ବା କଟନ ସମ୍ବଲପୁରୀ ଶାଢ଼ୀର। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଦେଖୁନ୍ ଏକ୍ସକ୍ଲୁସିଭ। ଏଇଟା ଆସବା 8200 ଟଙ୍କା ଆସବା। 8200 ଟଙ୍କା, ଡବଲ ସପ୍ଟା ଛଅ ଧଡ଼ିରେ ବେବି ପିଙ୍କ। ବ୍ଲାଉଜ ୱାର୍କ ବି ଆସବା। ଧଡ଼ି ଆଞ୍ଚଲ। ଏଇଟା ଦେଖୁନ୍ ବ୍ଲାଉଜ ପିସ୍ ୱାର୍କ ଅଛି ଦେଖୁନ୍। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲରେ ବି ଜଏଣ୍ଟ ସପ୍ଟା ଅଛି, ଆଉ ବ୍ଲାଉଜ ପିସ୍ ୱାର୍କରେ ବି ସପ୍ଟା ଅଛି ଦେଖୁନ୍। ବହୁତ ବଢିଆ ଲାଗୁଛେ। 8200ରେ। ମାତ୍ର 8200 ଟଙ୍କାରେ ଦେଖୁନ୍, ଡବଲ ଜଏଣ୍ଟ ସପ୍ଟା ଥାଇକରି ଫେର୍ ବ୍ଲାଉଜ ପିସ୍ ୱାର୍କ ଆଉ ଆଞ୍ଚଲରେ ବି ସପ୍ଟା ଥାଇକରି ବହୁତ ହି ବଢିଆ ପୋଷାବା ଯେ ବି ନେବେ। ଆଉ କେତେ ସୁନ୍ଦର ଦିଶୁଛେ ଦେଖୁନ୍ କଲେକ୍ସନଟା। ଆପଣମାନେ ଦେଖୁନ୍, ଇ ଲେଭେଲର କଲେକ୍ସନ ବିହାଘରିଆ ଲାଗି ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, A to Z ପାଟ ଶାଢ଼ୀ ହଉ, କଟନ ଶାଢ଼ୀ ହଉ, ସବୁ ପ୍ରକାର ଶାଢ଼ୀ। 5300 ଟଙ୍କା ଆସବା। 5300 ଟଙ୍କାରେ ଦେଖୁନ୍, ଡିଜାଇନର ମଡେଲ ମାନଙ୍କର କଲେକ୍ସନ ଏଇଟା, ମଡେଲ ମାନେ ଯେନ୍ ଚଏସ୍ କରଛନ୍ ଏଇ ଟାଇପର। ଲାଇନିଂ ଧଡ଼ି ଅଛି। ପୁରା ବ୍ଲାକରେ କପର ସଲଫରର। କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏଇଟା ବି ଧଡ଼ି କମ ଥାଇକରି ପେପର ବର୍ଡର ଥାନ। ତାପରେ ଦେଖମା। 5300। 5300 ଟଙ୍କା ହଏ ତାର ପ୍ରାଇସ୍। ଆଉ ଏଇ ଶାଢ଼ୀର ଦେଖୁନ୍, ଫିନିସିଂ ଟିକେ ଦେଖୁନ୍, କେନ୍ ଲେଭେଲ ଅଛି ଦେଖୁନ୍, ସପ୍ଟାର କେନ୍ କ୍ୱାଲିଟିର କାମ ହେଇଛେ, ସାଙ୍ଗେ ସାଙ୍ଗେ ପସନ୍ଦ ଲାଗିଯିବା ବହୁତ। ଏଇଟା ଆସବା 8900 ଟଙ୍କା। ମାତ୍ର 8900 ଟଙ୍କା। ଦେଖୁନ୍, କେନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, 8900 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ଯେନ୍ ବି ନେବେ, ଯେନ୍ ଗାନୁ ନେବେ, ପିନ୍ଧିଥିବେ ବେଲେ ପଚରାବେ ଏଇଟା କେନ ଆଣିଛ ବୋଲି ଶାଢ଼ୀ। ପୁରା ଫିନିସିଂ ଅଛି। ବହୁତ ହି ଫିନିସିଂ ଦେଖିଲେ ଜଣା ଯାଉଛି। ଏଟା ୱାନ୍ ପିସ୍ ଡିଜାଇନ ମାନେ ଆପଣମାନେ ଜଲଦି ଜଲଦି ହିଁ ବୁକିଂ କରୁନ୍। ତାପରେ ଦେଖମା। ଏଇଟା ଆସବା ପରୀ ଡିଜାଇନ। ଥିମ୍ ବାଲା ଶାଢ଼ୀ ଦେଖୁନ୍, ପରୀ ଡିଜାଇନ। ପର୍ପଲରେ ପିଚ୍ କଲରର ବର୍ଡର ଅଛି। ଆଉ ଏଇ କମ୍ବିନେସନର ଶାଢ଼ୀ ଦେଖୁନ୍, ସବୁ ଜାଗାରେ ଦେଖବାର୍ ଲାଗି ବି ନା ପାନ୍। ଏଇଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। 8500 ଟଙ୍କା। ଆଉ ବଡି ଦେଖୁନ୍, 8500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଶାଢ଼ୀ, କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍। ତାପରେ ଦେଖମା। ଏଇଟା ଦେଖମା ଆମର ଖଜରିଆ ଧଡ଼ିରେ। ଇ ଧଡ଼ି ବି ବହୁତ ଫେମସ ଅଛି। ଏଇଟା ଆସବା 8500। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ମାତ୍ର 8500 ଟଙ୍କା ଦେଖୁନ୍, ଖଜରିଆ ଧଡ଼ି, ଚଉଡ଼ା ଧଡ଼ିରେ ଅଛେ। କଲର ବି ଦେଖୁନ୍, ନୂଆ ନୂଆ କଲର, ଅଲିଭ କଲରରେ ଆପଣମାନେ ନେଇପାରବେ। ସବୁ ଆଜିର ଶାଢ଼ୀ ପୁରା ବେଷ୍ଟରୁ ବେଷ୍ଟ କଲେକ୍ସନ। ଦେଖୁନ୍ ଶାଢ଼ୀ ପସନ୍ଦ ଲାଗବା, ଘିନବାର ମନ ଲାଗବା। ତାପରେ ଦେଖମା, ପେରେ ପେରେ ମଡେଲରେ ଅଛେ। ହଁ, ପେରେ ପେରେ ମଡେଲରେ। ଏଇଟା ବ୍ଲାଉଜ ୱାର୍କ ଅଛି। 8500 ଟଙ୍କା। 8500 ଟଙ୍କା ପଡ଼ବା। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଇଟା ବ୍ଲାଉଜ। ବ୍ଲାଉଜ ପିସ୍ ୱାର୍କ ଆସବା। ଏଇଟା ଆସବା ତାର ବଡି। ଏଇଟା ତାର ବଡିରେ ଦେଖୁନ୍, କେତେ ବଢିଆ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ମଗେଇ ପାରବେ ଏଇଟା। ବହୁତ ହି ଜବରଦସ୍ତ କଲେକ୍ସନ। ତାପରେ ଦେଖମା। ଏଇଟା ଆସବା 9200 ଟଙ୍କା। 9200 ଟଙ୍କା ଦେଖୁନ୍, ମୟୂର ଅଛେ, ବାନ୍ଧର ଆଉ ଷ୍ଟାରର ସପ୍ଟା ଅଛେ ମଝିନୁ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ହେଭି କ୍ୱାଲିଟି ଶାଢ଼ୀ। ଏଇଟା ଦେଖୁନ୍ ଆଞ୍ଚଲ, ଯେନ୍ମାନଙ୍କୁ ଦେଖୁନ୍ ଚଉଡ଼ା ଧଡ଼ି ପସନ୍ଦ ନା ଲାଗେ, ତାକର୍ ଲାଗି ଦେଖୁନ୍ ସ୍ପେଶାଲ ଷ୍ଟାର ସପ୍ଟାରେ କେନ୍ତା କାମ କରାହେଇଛେ ଦେଖୁନ୍, ଆପଣମାନେ ନେଇପାରବେ। ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନା ତ ଷ୍ଟକ୍ ମାନେ ଆଉଟ ଅଫ୍ ଷ୍ଟକ୍ ହେଇଯାସି। ଏଇଟା ଆସବା 9000 ଟଙ୍କା, ମାଛ ଶାଢ଼ୀ କହେସୁଁ ଆମେ। ଏଇଥିରେ ଫିର୍ ବ୍ଲାଉଜ ୱାର୍କ ହେଇଛେ। ଏଇଟା ହଜାରେ ମାଛ ଶାଢ଼ୀ କେ? ହଜାରେ ମାଛ ଶାଢ଼ୀ। ଲେକିନ୍ ଲାଖେ 2 ଲାଖ ବାହାରବେ ଭିତରୁ ଭଲରେ। ଏଇଟା ହଉଛେ ଆଁଚଲ। ଏଇଟା ହେଲା ତାର ବ୍ଲାଉଜ ପିସ୍। ଏଇଟା ବ୍ଲାଉଜ। ବ୍ଲାଉଜ ପିସ୍ ଫେର୍ ୱାର୍କ। ୱାର୍କ ହେଇଛେ। ଆଉ ବଡି ଦେଖୁନ୍, ବଡ ମାଛଟେ ଅଛେ, ଆଉ ତାର ସାଙ୍ଗେ ସାଙ୍ଗେ ଦେଖୁନ୍ ଛୋଟ ଛୋଟ ମାଛ, ଆପଣ ମାନେ ପାଖକୁ ଦେଖିଲେ ହିଁ ଜାନି ପାରବେ। ଏଇଟା ହଜାରେ ମାଛ ଶାଢ଼ୀ କୁହାଯାସି। ତାରପରେ ଦେଖୁନ୍। ଏଇଟା ବି ଗୁଟେ ଷ୍ଟାର ବର୍ଡରରେ ଅଛେ, 6300 ଟଙ୍କା। ଫ୍ୟାନ୍ସି ବର୍ଡର, ଷ୍ଟାର ବର୍ଡର, ଏହାନି ଏନ୍ତା ଧଡ଼ିର ବି ବହୁତ ଡିମାଣ୍ଡ ଅଛେ। ଦେଖୁନ୍, ଆପଣ ନେଇ ପାରବେ। 6300। ମାତ୍ର 6300 ଟଙ୍କାରେ। ଦେଖୁନ୍, ସାଇନିଂ ଦେଖୁନ୍, ପାଟ ଶାଢ଼ୀ ଲେଖେ ପୁରା ସାଇନିଂ ହଉଛେ, ଲେକିନ୍ କଟନ ଶାଢ଼ୀ। ଦେଖୁନ୍, ଆପଣ ମାନେ ଏଇଟା ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଆଉ ଏଇଟା ଦେଖମା, ଫ୍ୟାନ୍ସି ବର୍ଡର ଅଛେ। ଫ୍ୟାନ୍ସି ବର୍ଡରରେ ଅଛେ, ଦେଖୁନ୍। 7500 ଟଙ୍କା। ଚଉଡ଼ା ବର୍ଡର ଅଛେ, 7500 ଟଙ୍କା। ଏଇଟା ଦେଖୁନ୍। ବେବି ପିଙ୍କରେ ବ୍ଲୁ ବର୍ଡର ଅଛେ। ଏଇଟା ହଉଛେ ଆଁଚଲ। ଆଉ ଏଇଟା ପୁରା ବଡି ଦେଖୁନ୍। ବଡିଟା। ଆପଣ ମାନେ ନେଇ ପାରବେ। ଏଇଟା ଦେଖୁନ୍, ଆଗକେ ଭ୍ୟାଲେଣ୍ଟାଇନ ଡେ ପଡ଼ବା ମାସେ 2 ମାସ ଗଲେ, ସେଥିର୍ ଶାଢ଼ୀ ଆସିଗଲାନ ଦେଖୁନ୍। ଏଇଟା ବୁକିଂ କରୁନ୍ ଆଗରୁ। ଭ୍ୟାଲେଣ୍ଟାଇନ ଡେ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଦେଖୁନ୍ ଆଁଚଲ, ଏଇଟା ବ୍ଲାଉଜ ପିସ୍ ୱାର୍କ। ୱାର୍କ ହେଇଛେ। ଆଉ ବଡିରେ ଦେଖୁନ୍, ଇ ସ୍ପେଶାଲ କଲେକ୍ସନ ଆପଣ ମାନେ ନେଇକରି ଦେଖୁନ୍, ଗିଫ୍ଟ ଦେଲେ ବି ଚଲବା ଯାହାକୁ। ଏଇଟା ହ୍ୱାଟ୍ସଆପ ରେ ଏଟାର ପ୍ରାଇସ୍ ମେନସନ ହେବା। ମେନସନ ହେବା। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ସ୍ପେଶାଲ କଲେକ୍ସନ, ଲିମିଟେଡ ଷ୍ଟକ୍ ଅଛେ, ଅର୍ଡର କରୁନ୍। ତାପରେ ଦେଖମା। ଏଇଟା ଆସବା। ମେହେନ୍ଦି ଆଉ ରେଡ୍ କଲର କମ୍ବିନେସନ ଅଛେ। ହଁ। ପାଟ ଧଡ଼ିରେ ଅଛେ। ହଁ। ଏଇଟା ଆଁଚଲ, ଆଁଚଲ ଦେଖୁନ୍ କେଡେ ମୟୂର, ଏଇଟା ହେଲା ବ୍ଲାଉଜ ପିସ୍। ଆମେ ତ ଭିଡିଓରେ କଷ୍ଟମର ହେଇଗଲେନ ବୋଲି ବହୁତ ହି ସ୍ପିଡରେ ଦେଖୁଛେ, ଆପଣ ମାନେ ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଳିଯିବା ଡିଟେଲ ସହିତ। ତାପରେ ଦେଖମା। ଏଇଟା ଆସବା 5800 ଟଙ୍କା ଆସବା। 5800 ଟଙ୍କାରେ ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 5800 ଟଙ୍କାରେ। ଏଇଟା ବି ପାଟ ଧଡ଼ି ଅଛି। ଆଁଚଲ ପାଟ ଧଡ଼ି, ଏଇଟା ହେଲା ବ୍ଲାଉଜ ପିସ୍। ଏଇଟା ହେଲା ପୁରା ବଡିଟା ଦେଖୁନ୍, ଶଙ୍ଖର ଫୁଲର ଗୁଟେ ଡିଜାଇନଟେ କରାହେଇଛେ, ପାଟ ଧଡ଼ିରେ ଅଛେ, ଧଡ଼ି କମ୍ ଅଛେ, ଆପଣ ମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ତାରପରେ ଦେଖମା ସପ୍ଟା ବାଲା ଶାଢ଼ୀ ଦେଖୁନ୍। ହଁ। 7500 ଆସବା। ମାତ୍ର। ଏଡ଼କି ବଢ଼ିଆ ଦେଖୁନ୍, ବଡ଼ ସପ୍ଟା ବାଲା ଶାଢ଼ୀ ଦେଖୁନ୍, ବଡି ସାରା ସପ୍ଟା ଅଛେ। ଆର୍ ରେଟ୍ ଦେଖୁନ୍, ମାତ୍ର 7500 ଟଙ୍କାରେ ଦେଖୁନ୍, ଆପଣ ମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଏଇଟା ଦେଖୁନ୍ ଆଁଚଲ, ଅନଲାଇନ୍ ବି ନେଇ ପାରବେ, ଅଫଲାଇନ୍ ବି ନେଇ ପାରବେ, ଆପଣଙ୍କୁ ଯେନ୍ଟା ସୁବିଧା। ଟିକେ ଜଲଦି ଜଲଦି ବୁକିଂ କରବେ, ବିହା ସିଜନ ଆସିଗଲାନ, ଇ ଷ୍ଟକ୍ ମାନେ ସାଙ୍ଗେ ସାଙ୍ଗେ ସରି ଯାସି ଦେଖୁନ୍। ଆର୍ ରେଟ୍ ବି କେତେ ଶସ୍ତା ଅଛେ। ଏଇଟା ଦେଖମା, ଗୋଟେ ନୂଆ ଡିଜାଇନ ଅଛି। ଏଇଟା ଆସବା 8300। 8300 ଟଙ୍କା ଦେଖୁନ୍, ଚଉଡ଼ା ଧଡ଼ି, ମାଛ ଧଡ଼ି। ଏଇଟା ଦେଖୁନ୍ ଆଁଚଲ। Right side. ଆଉ ବଡି ଦେଖୁନ୍, ସପ୍ଟାର ଦେଖୁନ୍, ଯୁଡ଼େ ଲାଇନ୍ ସପ୍ଟା ଅଛେ ଚଉଡ଼ା ଧଡ଼ିରେ, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଆପଣ ମାନେ ନେଇ ପାରବେ। ତାପରେ ଏଇଟା ଆସବା 7500। ସପ୍ଟା ବାଲା ଦେଖୁନ୍, ଏଇଟା ଦେଖୁନ୍, ମାତ୍ର 7500 ଟଙ୍କା ଦେଖୁନ୍, ପର୍ପଲ କଲର ଅଛେ ଦେଖୁନ୍, କ୍ଲାସିକ କଲେକ୍ସନ, ମଡର୍ନ କଲେକ୍ସନ, ସବୁ କଲେକ୍ସନ ଦେଖୁନ୍ ଆଭେଲେବଲ ଅଛେ। ଆପଣ ମାନେ ଭିଜିଟ କରବେ ବେଲେ ଜାନି ପାରବେ। ଆମେ ତ ଭିଡିଓରେ ତ ଲିମିଟେଡ କଲେକ୍ସନ ହିଁ ଦେଖେଇ ପାରମୁ। ଆପଣ ମାନେ ଆସବେ ବେଲେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ ଦେଖୁନ୍, କେତେ ସାରା କଲେକ୍ସନ ଅଛେ, ଆପଣ ମାନେ ଆସିକି ଦେଖି ପାରବେ। ତାରପରେ ଦେଖମା ଛଅ ଧଡ଼ି ବାଲା ଶାଢ଼ୀ, ମୟୂର ଡିଜାଇନର ଶାଢ଼ୀ। ଏଇଟା ହଉଛେ ଆଁଚଲ। ଆଁଚଲ, ଏଇଟା ଫିର ବ୍ଲାଉଜ ପିସ୍ ୱାର୍କ ଆସବା କେଁ? ଏଇଟା ଫିର ବ୍ଲାଉଜ ପିସ୍ ୱାର୍କରେ ବି ଦେଖୁନ୍, ମାଛ ଧଡ଼ିର କେତେ ହେଭି କାମ ହେଇଛେ। ଏଇଟା ହେଲା ତାର ପୁରା ବଡିରେ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପରଭା ଡିଜାଇନ, ମୟୂର ଡିଜାଇନ। ଏଇଟା ଆସବା 7700 ଟଙ୍କା। ମାତ୍ର 7700 ଟଙ୍କା। ଦେଖୁନ୍, ସେ ବଡ଼ ମିଲନ ସପ୍ଟା ଯେନ୍ତା ଆସେ, ଏନ୍ତା ମିଲନର କାମ ହେଇଛେ। ଆର୍ କଲର ବି ଦେଖୁନ୍ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଯେନ୍ ଶାଢ଼ୀ ଦେଖିଲେ ସେଟା ପସନ୍ଦ ଲାଗିବା। ଆଜିର ସ୍ପେଶାଲ କଲେକ୍ସନ ଦେଖୁନ୍, କେତେ ଖାସ୍ ଖାସ୍ ଶାଢ଼ୀ। ଯେହେତୁ ବିହାଘର ସିଜନ ଆସୁଛେ, ବିହାଘରିଆ ସ୍ପେଶାଲ ଆଜିକା କଲେକ୍ସନ ଦେଖା ହଉଛେ, ଆପଣମାନେ ନେଇ ପାରବେ। ରେଟ୍ ବି ବହୁତ ହି ବଢ଼ିଆ ଶସ୍ତା ଅଛେ। ତାରପରେ ଦେଖମା। ଏଇଟା ଆସବା 7500 ଟଙ୍କା। ଏଇଟା ସପ୍ଟା ବାଲା ଶାଢ଼ୀ। ଆଜି ଯେହେତୁ ଭିଡ଼ ହେଇଗଲେନ ଅଲରେଡି, 5-10 ମିନିଟ୍ ଆଉ ଦେଖାବାର ଥିଲା। ହଁ, ଆଉ ଦେଖାବାର ଥିଲା। ସେଟା ବାକି ଭିଜିଟ କଲେ ଦେଖି ପାରବେ। 7500। 7500। ଆଉ ବି କଲେକ୍ସନ ଦେଖୁନ୍, କେତେ ସାରା କଲେକ୍ସନ ଅଛେ, ଲେକିନ୍ ଆମେ କଲେକ୍ସନ ଦେଖେଇ ବି ନା ପାରେ। ଆପଣମାନେ ଭିଜିଟ କରବେ ବେଲେ ଦେଖବାର ଲାଗି ପାଇବେ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ବହୁତ ସାରା କଲେକ୍ସନ ଆସିଯାଇଛେ, ନୂଆ ନୂଆ କଲେକ୍ସନ, ଆପଣମାନେ ଭିଜିଟ କରୁନ୍। ଆଉ ଏଇ ଭିତରୁ ବି ଯେନ୍‌ଟା ପସନ୍ଦ ଲାଗୁଛେ, ଆପଣମାନେ ଯଦି ଅନଲାଇନ୍ ନେବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଶୋ ହଉଛେ, ସେ ନମ୍ବରରେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ କରିକି ଆପଣମାନେ ଅନଲାଇନ୍ ମଗାଇ ପାରବେ। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ହେଲା, ଆଡ୍ରେସ ହଉ କି କାଣା ହଉ, ତାଙ୍କର ନମ୍ବରରେ, କଲିଂ ନମ୍ବରରେ କଲ୍ କରିକି ବୁଝି ପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର୍ ମିଲବା ନେକ୍ସଟ ଭିଡିଓ। ଜୟ ମା ସମଲେଇ।